ସବୁ ଛୁଆମାନକୁ ଆଜ୍ ଫେର୍ କୁନା ଚାଚା ଆରୁ ରନକ ଭାଇର୍ ଜୁହାର। ସଭେ ଘରେ ଅଛ ତ? ଖରା ତ ଆମର୍ ଆଡ଼େ ବହୁତ ବଢ଼ିଗଲାନ। ଆର୍ ଇହାଦେ ବାହାରେ ଗରମ ପବନ ଝାଉଁ ହେଉଥିବା, ନାଇଁ କେଁ? ମୁଇଁ ଜାନିଛେଁ, ହେଥିର୍ ଲାଗି ତୁମେ ସଭେ ଘରେ ଥିବ। କଥାନି କହୁଛେଁ, ଆଜିରର୍ କଥାନିର୍ ନାଁ ହେଲା ନୁନ୍ ବେପାରୀ ଆରୁ କାମଚୋର୍ ଗଧା। ଇଟା ବି ବହୁତ ଆଗ୍ରର୍ କଥାନିଟେ ଆଏ। ତୁମେ ତୁମର୍ ଅଜା କି ଆଈ ମାନକର୍ନୁ ଶୁନିଥିବ। ମୁଇଁ ତ ଇ କଥାନି ମୋର୍ ଗୁଟେ ବାବାର୍ନୁ ଶୁନିଥିନି। ଗୁଟେ ଗାଁଥି ଗୁଟେ ନୁନ୍ ବେପାରୀ ରହୁଥିଲା ଆର୍ ଗୁଟେ ଗଧା ରଖିଥିଲା। ସବୁଦିନେ ସେ ଗଧାର୍ ପିଠିଥି ନୁନ୍ ଲଦିକରି ହାଟ୍କେ ଆର୍ ଉହ୍ନା ଉହ୍ନା ଗାଁ ମାନକୁ ନୁନ୍ ବିକି ଯାଉଥିଲା। ଇହାଦେ ସିନା ସାଇକେଲ, ମୋଟର ସାଇକେଲ ଥି ଗାଁ ମାନକୁ କେତେ ଜିନିଷ୍ ବିକି ଆନୁଛନ୍, ନାଇଁ କେଁ? ଆଗରୁ ତ ହେନ୍ତା କିଛି ନାଇଁ ଥାଇ। ତ ସେ ବେପାରୀ ଗାଁନୁ ନୁନ୍ ଧରିକରି ଯେତେବେଲେ ହାଟ୍କେ ଯାଏସି, ବାଟେ ଗୁଟେ ଜୋର୍ଟେ ପଡ଼୍ସି। ଆର୍ ସେ ଜୋର୍ ଥି ପୁଲିଆ ନି ବି ନି ଥାଇ। ତ ପାଏନ୍ ଥି ସବୁଦିନେ ସେ ବେପାରୀ ଆର୍ ଗଧା ପାର୍ ହେଇକରି ଆର ଖଣି ଯେନ୍ ଗାଁ ମାନେ ଅଛେ ହାଟ୍କେ ଯାଏସନ୍। ଦିନେ କାଣା ହେଇଛେ, ଠିକ୍ ଜୋରର୍ ପାନି ଥି ଯାଉଛନ୍ ଆର୍ ଗଧାର୍ ଗୋଡ଼ ଟିକେ ଝୁଣ୍ଟଲେ ହେଇଗଲା। ଯେନ୍ତା ଗଧା ତ ପାନି ଥି ପଡ଼ିଗଲା। କେଡ଼େ କଷ୍ଟେ ସେ ବେପାରୀ ଗଧାକେ ଉଠେଇକରି ଆର୍ ଖଣକେ ନେଲା। ହେଲେ ଗଧା କାଣା ଦେଖଲା ଜାନିଛ କି ନି? ଯେ ତାର୍ ଯେନ୍ ନୁନର୍ ଓଜନଟା ଥିଲା, ସବୁ ହଲକା ହେଇଗଲା ଆର୍ ନାଇଁନ। କାଁ ହେଲା ଯେ ପିଲେ? ନୁନ୍ ଯେନ୍ ପାନି ଥି ବୁଡ଼ିଗଲା, କାଣା ହେସି କି ନୁନ୍ ପାନି ଥି ବୁଡ଼ିଗଲେ, ମିଶିଗଲେ, ପାଏନ୍ ହେଇଗଲା। ଆର୍ ତାର୍ ଓଜନ ମୁଟେ ଆର୍ ନାଇଁ ଥାଇନ। ତ ସେଦିନ ନୁନ୍ ତ ପୁରା ସବୁ ପାନି ମିଶିଗଲା। ତ ବେପାରୀ ଗାଁକେ ଫିରି ଆଏଲା। ଆର୍ ହାଟ୍କେ କାଣା ଯିବା? ଖାଇଲେ ପିଇଲେ ମସ୍ତିରେ ଶୁଇଲେ। ଗଧା ବି ଆରାମରେ ଦିନ ଯାକର ଘରେ ରହେଲା। ତାର୍ ଆର ଦିନ ଫେର୍ ନୁନ୍ ଲଦଲା ଆର୍ ହାଟ୍କେ ଯାଉଛନ୍। ଯେନ୍ତା ସେ ଜୁରର୍ ପାଏନ୍ ଆଏଲା, ଗଧା କାଣା କଲା ଜାନିଛ? ଆଗର୍ ଦିନ ତ ଜାନି ପାଇଛେ କି ନି, ତ ପାନି ଜାନି ଜାନି କରି ବୁଡ଼ି ଦେଲା। ବଏଲେ ଫେର୍ କାଁ ହେଲା? ନୁନ୍ ଫେର୍ ପାନି ମିଶିଗଲା, ତାର୍ ବୋଝଟା ହଲକା ହେଇଗଲା। ଫେର୍ ବଜାର୍ ନି ଯାଇକରି ଫିରି ଆଏଲେ ଘରକେ। ତ ତାର୍ ଆର ଦିନ ବି ଫେର୍ ସେ ସମାନ କଥା କରଲା। ବଏଲେ ସବୁଦିନେ ଯଉଛନ୍, ଇଟା 3 ଦିନ ହେଇଗଲାନ। ଜୁରୁ ଫିରି ଆଉଛନ୍। ଆର୍ ଗଧାକେ ତାର୍ କାମ୍ ଆର୍ ନି ପଡ଼ବାର୍ ନ। ଇ ଖରା ଥି କେତେ ଗାଁ ଗାଁ ବୁଲବା ଓଜନ ବୋହିକରି। ବଢ଼ିଆ ବୁଦ୍ଧିଟେ ପାଇଗଲା ସେ। ହେଲେ ବେପାରୀ ତ 3 ନମ୍ବର ଦିନେ ତ ବୁଝିଗଲାନ। ଆରେ, ଗଧା ମତେ ଭକୁଆ ବନଉଛେ। ର ରେ ବେଟା, ଗଲା 3 ଦିନ ହେଲାନ ତୁଇ ନୁନ୍‌କେ ପାନି ମିଶେଇ ଦେଇକରି ମୋର୍ କେତେ ନୁକସାନ କରିଦେଲୁନ। ମୋର୍ କୁଟୁମ୍ ଚଲବେ କେନ୍ତାଇ? ତ କାଲ୍‌କେ ତୋତେ ପାନେ ଦେମି ନ ବଏଲା। ଇଟା ମନେ ମନେ ଭାବିକରି ତାର୍ ଆର ଦିନ କାଁ କଲା, ଗଧାର୍ ପିଠିଥି ପୁରା ରୁଆ ବଢ଼େ ଗଣ୍ଠିଲିଟେ ବାନ୍ଧଲା, 2 କୁଇଣ୍ଟାଲ ବାଗିର୍ ହେବା, ଆର୍ ହାଟ୍‌କେ ଚାଲଲା। ଯେନ୍ତା ପାଏନ୍ ଆଏଲା ଜୁରର୍, ଗଧା ତ ମଜା ପାଇଛେ। କାଁ କଲା ଗଧା? ପାନିଥି ଫେର୍ ଦେଲା ବୁଡ଼ି, ଶୁଇ ପକାଲା। ଆର୍ ଉଠଲା ବେଲକେ ଗଧା ଆର୍ ଉଠି ପାରସି ନ। କାଁ ହେଲା ଯେ କହ ତ ପିଲେ? ରୁଆ କାଣା ହେସି କି ପାନିଥି? ଯେନ୍ତା ପାନିଥି ରୁଆ ପଡ଼ଲା, ପାଏନ୍ ସବୁ ଶୁଷି ନେଇକରି ତ ତାର୍ ଓଜନ ବଢ଼ିଗଲା। କେନ୍ତା କରି ବି ସେଦିନ ଫେର୍ ବେପାରୀ ଲୋକ୍ ବାକ୍ ଡାକିକରି ସେ ଗଧାକେ ଭଟାକେ ବାହାର କରାଲା। ଗଧା ସେଦିନ ଗୁଟେ ଭଲ୍ ଶିଖ୍‌ଟେ ପାଏଲା, ନାଇଁ ରେ ବୁଆ, ଆର୍ ହେନ୍ତା ନାଇଁ କରେ ନ ବଏଲା। ତ ମୋର୍ କଥାନି ଇନ ସରିଗଲା। କାଣା ଶିଖ୍ଲାଁ ପିଲେ ଆଜିରର୍ କଥାନି ଥୁ? କେଭେ ବି ଯଦି କେନ କଠିନ କାମ୍ ବିଟେ ବି ଆଏଲା ବଏଲେ ଆମେ ଭାଗବାର୍ କଥା ନାଇଁ ଏ। ଆର୍ ଆଜିର୍ ଦିନେ ପିଲାମାନକର୍ କାମ୍ କାଣା କେ ପିଲେ? ଖେଲ୍ କୁଦ୍ କରବାର୍‌ଟା, ମଜା କରବାର୍‌ଟା, ସ୍କୁଲକେ ଯିବାର୍‌ଟା। ହେଲେ କରୋନା ମହାମାରୀ ଯେନ୍ ଆଇଛେ, ହେଥିର୍ ଲାଗି ତ ସବୁ ବନ୍ଦ ହେଇଯାଇଛେ। ଆର୍ ଜାନିଛ, ଆଜିର୍ ଦିନ୍‌କେ ସାରା ଦୁନିଆଥି ପରିବାର ଦିବସ ଭାବେ ମନାଯାଏସି। କଥାଥି ତ ଅଛେ, ଘର୍ ପରିବାର୍ ନୁ ଆର୍ କେନ୍ସି ଧନ୍ ନାଇଁନ। ବାପର୍ ନୁ ବଢ଼ିକରି ଆର୍ କିହେ ଭଲ୍ କଥା କହେବାର୍ ଲୋକ୍ ନାଇଁନ। ମା'ର୍ ପନତ୍ କାନି ବାଗିର୍ ଆର୍ କେନ୍ସି ଛାଏଁ ନାଇଁନ। ଭାଏର୍ ନୁ ବଡ଼୍ ଆର୍ କିହେ ସୁଖ୍ ଦୁଃଖ୍ ଥି ଭାଗ୍ ନେବାର୍ ଲୋକ୍ ନାଇଁନ। ଆର୍ ବହେନ୍ ନୁ ବଡ଼୍ ଆର୍ କିଏ ଭଲ୍ ଚିନ୍ତା କରବାର୍ ନାଇଁନ। ଆର୍ ସ୍ତ୍ରୀ ନୁ ବଢ଼ିକରି ଆର୍ କିହେ ବଡ଼ା ସାଙ୍ଗ୍ ନାଇଁନ। ହେଥିର୍ ଲାଗି ନିଜର୍ ପରିବାର ସାଙ୍ଗେ ରହେମା, ଘରେ ରହେମା, ସୁରକ୍ଷିତ ରହେମା।